ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ନୀଳାଞ୍ଚଲ, ଆମର ୟୁଟ୍ୟୁବ୍ ଚ୍ୟାନେଲ୍ NMTD home ଭ୍ଲଗ୍ସକେ ସମକୁ ସ୍ୱାଗତ କରୁଛେଁ। ଇଟା ଦେଖୁନ୍ ୱେଷ୍ଟର୍ଣ୍ଣ ମସରୁମ୍। ଆଗରୁ ମୁଇଁ ୱେଷ୍ଟର୍ଣ୍ଣ ମସରୁମ୍ର ଗୁଟେ ଭିଡ଼ିଓ ବି ବନେଇଥିଲି ଯେ କେନ୍ତା ହିସାବେ ତାମାନେ ମୁଇଁ ରୁମ୍ରେ ଗ୍ରୋ କରିଛେଁ। ତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ NMTD home ଭ୍ଲଗ୍ସକେ ଯାଇକରି ଯଦି ନୁହେଁ ଦେଖନ୍ ବେଲେ ଯାଇକରି ଦେଖୁନ୍ ଯେ ଆପଣମାନେ ବି ଏନ୍ତା ଯଦି କେନୁ ବାହାରେ ଅଛନ୍ କି ଗାଁନୁ ବି ଯଦି ଆପଣ ଏନ୍ତା ନିଜେ ମସରୁମ୍ ଗ୍ରୋ କରିକରି ଖାଇବାର୍କେ ଚାହୁଁଛନ୍ ବେଲେ ଗ୍ରୋ କରିକରି ନିଜେ ଖାଇପାରବେ। ତ ଏଟା ଦେଖୁନ୍, ଫ୍ରେଶ୍ ମସରୁମ୍ କେନ୍ତା ବଢ଼ିଆ ହେଇଛେ ତାମାନେ। ଏଟା 3 ନମ୍ବର ଥର ତାମାନେ ହେଇଛେ। ଆଗରୁ ଆମେ ଦୁଇଥର ଖାଇଥିଲୁ। ମୁଇଁ ଡିସେମ୍ବର 9ରୁ ତାମାନେ ଏଟା ଷ୍ଟାର୍ଟ କରିଥିଲି, ଗ୍ରୋ ମାନେ ପ୍ରୋସିଜରଟା ଷ୍ଟାର୍ଟ କରିଥିଲି, ମସରୁମ୍କେ କେନ୍ତା କରି ଗ୍ରୋ କରବାରଟା ସେଟା। ତ ଏଟା ଜାନୁଆରୀ 6ରେ ଫାର୍ଷ୍ଟ ଥର ଆମେ ଖାଇଥିଲୁ। ତାପରେ ଜାନୁଆରୀ 6 ପରେ ଫେର୍ ଏନ୍ତା 3-4 ଦିନ ପରେ ପରେ ଦୁଇ ତିନି ଥର ତାମାନେ ହେଇଥିଲା ଏଇଟା। ଆଉ ହେଇକରି ଏଇଟା ଦେଖୁନ୍, ଆଜି ହେଲାନ ଜାନୁଆରୀ 30 ହେଲାନ। ତ ଏଇଟା 3 ନମ୍ବର ଥର ତାମାନେ ଫୁଟିଛେ ଏଇ ବେଡ଼୍ରେ। ତ ମୁଇଁ ଏନ୍ତା ତିନିଟା ବେଡ଼୍ ବନେଇଥିଲି। ତ ଦୁଇଟା ବେଡ଼୍ରେ ଦୁଇଥର ଲେଖା ହେଇଥିଲା, ଏଇଥର ଟିକେ ଶୁଖି ଯାଇଛେ। ତ ଏଇଟା ଗୁଟେ ବେଡ଼୍ରେ ଫେର୍ ତାମାନେ ଟିକେ ମଏଶ୍ଚର କଣ୍ଟେଣ୍ଟ ଟିକେ ମୁଇଁ ରଖିକରି ପାନି ଟିକେ ଫେର୍ ଦେଇ ଦେଇଥିଲି। ତ ବଢ଼ିଆ ହିସାବେ ଗ୍ରୋ ହେଇଛେ। ତ ଭାବିଲି କି ଆଜକା ଗୁଟେ ଭିଡ଼ିଓ ବନାସି, ଖାଇବାର ଭିଡ଼ିଓଟା ମୁଇଁ ନାଇଁ ବନେଇତେ ଆଗରୁ। ଯେନ୍ ଥର ଫାର୍ଷ୍ଟ ଥର ହେଇଥିଲା, ଆମେ ମସଲାରେ ରୁମ୍ରେ ରାନ୍ଧିଥିଲୁ। ତ ମତେ ତ ନାଇଁ ଭଲ୍ ଲାଗଲା ଟେଷ୍ଟ। ଆପଣ କେନ୍ତା ଲାଗୁଥିବା କି ଯେ ମସଲାରେ, ବହୁତ ଲୋକ୍ କହେସନ୍ କି ମସଲାରେ ରାନ୍ଧଲେ ଭଲ୍ ଲାଗ୍ସି ୱେଷ୍ଟର୍ଣ୍ଣ ମସରୁମ୍ଟା। ଆମେ ପୁଆଲ ଛତି ବହୁତ ଆଗରୁ ଖାଇଛୁଁ, ପୁଆଲ ଛତିଟା ତ ଭଲ୍ ଲାଗ୍ସି, କିନ୍ତୁ ୱେଷ୍ଟର୍ଣ୍ଣ ମସରୁମ୍ ଆମେ ଫାର୍ଷ୍ଟ ଥର ଖାଇଲୁ ତାମାନେ, ସେଟା ଫେର୍ ନିଜେ ଗ୍ରୋ କରିକିରି ରୁମ୍ରେ। ତ ଆଜକା ତାମାନେ ଏ ଭିଡ଼ିଓଟା ବନଉଛେଁ, ତାମାନେ ସିମ୍ପଲ୍ ହିସାବେ ଆମେ ଫ୍ରାଏ କର୍ମା, ଯେନ୍ତା କି ଆମର ପୁଆଲ ଛତିକେ ନୁନ୍ ଟିକେ, ସୁରସୋ, ମିର୍ଚା, ଆମର ଲେସୁନ୍ ଦୁଇ ଚାରି ପିସ୍ ପକେଇକରି ଯେନ୍ତା ସିମ୍ପଲ୍ ହିସାବେ ଫ୍ରାଏ କରସନ୍, ହେନ୍ତା ହିସାବେ ଫ୍ରାଏ କର୍ମା। ତ ଭିଡ଼ିଓଟାକେ ଦେଖୁନ୍ ପୁରା, କେନ୍ତା କରି ଫ୍ରାଏ କର୍ମୁ ତାମାନେ ସେଟା ବି ଦେଖାମି, ଆଉ ଲାଷ୍ଟକେ ଟେଷ୍ଟ ବି କରିକରି ଆପଣଙ୍କୁ ବତାମି ତାମାନେ ଯେ କେନ୍ତା ଲାଗୁଛେ ତାମାନେ ଟେଷ୍ଟଟା। ତ ଭିଡ଼ିଓ ମାନେ ମୋର୍ ଏନ୍ତା ଆଗକେ ବି ତାମାନେ ଆସ୍ବା। ମୁଇଁ ଫୁଡ୍ ଭ୍ଲଗ୍ ସାଙ୍ଗେ ସାଙ୍ଗେ ତାମାନେ ଦୁସରା ଏନ୍ତା ନୂଆ ନୂଆ ଜିନିଷ୍, ନୂଆ ନୂଆ ହାଇଦ୍ରାବାଦରେ ଯେନ୍ ବି ତାମାନେ ନୂଆ ପ୍ଲେସ୍ ମାନେ ଅଛେ, ସେଟା ବି ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି। ତ ଭିଡ଼ିଓକେ ଦେଖବେ, ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନୁହେଁ କରନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଉନ୍, NMTD home vlogs ଖୋଲୁନ୍ ଆଉ ସବସ୍କ୍ରାଇବ୍ କରି କରି ମୋର୍ ଭିଡ଼ିଓକେ ଦେଖୁନ୍। ଯଦି ଭଲ୍ ଲାଗ୍ବା ଭିଡ଼ିଓ ବେଲେ ଲାଇକ୍, ସେୟାର ଆଉ କମେଣ୍ଟ ବି କରବାରଟା ନାଇଁ ଭୁଲୁନ୍, ଯେନ୍ଟା କି ମତେ ଟିକେ ଆଗକେ ପ୍ରୋତ୍ସାହିତ ବି କରବା, ନୂଆ ନୂଆ ଭିଡ଼ିଓ ମାନେ ବନେଇକରି ତାମାନେ ଆପଣମାନଙ୍କର ପାଖକେ ମୁଇଁ ପହଞ୍ଚେଇ ପାରମି। ତ ଚାଲୁନ୍ ଦେଖମା କେନ୍ ହିସାବେ ତାମାନେ ଏଇଟା ଆମେ ଫ୍ରାଏ କରୁଛୁଁ। ଦେଖୁନ୍, ଷ୍ଟାର୍ଟ କର୍ମା ଆମର୍ ପ୍ରୋସିଜରଟା, କେନ୍ତା ହିସାବେ ତାମାନେ ଛତିଟା ବଢ଼ିଆ ହେଇଛେ। ଦେଖୁନ୍ ଟିକେ ପହେଲା କେନ୍ତା ବଢ଼ିଆ ଫୁଟିଛେ ତାମାନେ ରୁମ୍ରେ। ତ ପହେଲା ଏଟାକେ ଆମେ ଛୋଟ ଛୋଟ ପିସ୍ କରିଦେମା। ଏଟା ଟିକେ ଟିକେ ଟାଣ୍ ଲାଗ୍ସି ତାମାନେ ତଲ୍ ଆଡ଼କେ, ତ ଏଟା ଟିକେ ଟିକେ ଘିଚିକିରି ପକେଇଦେମା, ପୁରା ଛିଡ଼େଇକିରି ପକେଇଦେମା ଏଟା ଟିକେ। ଏନ୍ତା ହିସାବେ ତାମାନେ ସବୁ ଛତିକେ ଇଏ କରି କରି ଫାଡ଼ିଦେମା। ସ୍ମେଲଟା ତ ପୁରା ଆମର୍ ଛତି ବାଗିର୍ ବଢ଼ିଆ ସ୍ମେଲ୍ ହଉଛେ, ଯେହେତୁ ଫ୍ରେଶ୍ ପୁରା ଅଛେ। ଦେଖୁନ୍, ସବୁକେ ଏନ୍ତା ନାଡ଼ ମାନକୁ କାଟିଦେମା, ତାମାନେ ଟିକେ ପିସ୍ ପିସ୍ କରିଦେମା। ଏଟା ଦେଖୁନ୍, ଆମର୍ ସବୁ ଛତିଟା ତାମାନେ ଛୋଟ ଛୋଟ ପିସ୍ କରିଦେଇଛେଁ। ଏଟାକେ ଏବେ ଟିକେ ପାଣିରେ ଧୋଇଦେମା। ପାଣିରେ ପକେଇ କରି ଏଟା ଦେଖୁନ୍, ଟିକେ ଧୁଇ ନେମା ପହେଲା। ଏଟା ତ ଏନ୍ତେ ରୁମ୍ରେ ଗ୍ରୋ କରାହେଇଛେ, କିଛି ଡଷ୍ଟ ପାର୍ଟିକଲ୍ କିଛି ବି ଏନ୍ତା ତାମାନେ ତ ମସରୁମ୍ରେ ନାଇଁନ, ଫିର୍ ବି ଧୁଇବାରଟା ଜରୁରୀ ହେ, ସାଫ୍ କରି କରି ଖାଇବାରଟା। ଇ ମସରୁମ୍ଟା ପୁରା ଅର୍ଗାନିକ୍ ହେ। ଦେଖୁନ୍, ମସରୁମ୍ଟା ଆମର୍ ମାନେ ଧୁଆ ସରିଗଲାନ, ଏଥର ଫ୍ରାଏ କରମା। ଇଟା ଦେଖୁନ୍, ମୁଇଁ ଚାରଟା ତାମାନେ ଲେସୁନ୍ ନେଇଛେଁ, ଆଉ ତିନିଟା ମିର୍ଚା ନେଇଛେଁ ଖାଲି। ଲେସୁନ୍ ଟିକେ ଦେଖୁନ୍, ବହୁତ ବଡ଼୍ ବଡ଼୍ ଅଛେ। କେନ୍ତା ବେଲେ ଲେସୁନ୍ଟା ମତେ ଭଲ୍ ଲାଗ୍ସି ଖାଏବାର୍ ଲାଗି, ତ ସେଥିର୍ ଲାଗି ମୁଇଁ ଲେସୁନ୍ କ୍ୱାଣ୍ଟିଟି ଟିକେ ବେଶୀ ନେଇଛେଁ। କେଡ଼େ କେଡ଼େ ଲେସୁନ୍ ଅଛେ ଦେଖୁନ୍, ବଡ଼େ ବଡ଼େଟା। ଏନ୍ତା ଏତିକି କାଟିଦେମା ଟିକେ ଟିକେ। ମିର୍ଚାକେ ତାମାନେ ଏନ୍ତା ଖାଲି ମଝିରୁ ଫାଡ଼ି ଦେମା, ତାମାନେ ଦୁଇ ପିସ୍ ଲେଖା କରିଦେମା ଏନ୍ତା। ବେଶୀ ଛୋଟ୍ ଛୋଟ୍ ପିସ୍ କରି ଟୁକୁଡ଼ା ନାଇଁ କରୁ। କରେଇଟା ଆମର ଗରମ ହେଲାନ, ତେଲ୍ ପକେଇଦେମା ଟିକେ। ସୁରଷୋ ଦେଇଦେମା ଦେଖୁନ୍ 1 ସ୍ପୁନ୍। ନର୍ମାଲ୍ ଯେନ୍ତା ଆମେ ଘରେ ବନାସୁଁ, ତାମାନେ ସିମ୍ପଲ୍ ହିସାବେ ହେନ୍ତା ଭାଜ୍ମା। ସୁରଷୋଟା ଆମର ତାମାନେ ଫୁଟି ବସଲାନ ଦେଖୁନ୍। ଏଥିରେ ପକେଇଦେମା ଆମର ଲେସୁନ୍କେ। ଲେସୁନ୍ଟା ଦେଖୁନ୍ ଟିକେ ଫ୍ରାଏ ହେଇଗଲାନ। ଏଥିରେ ମିର୍ଚାକେ ପକେଇଦେମା। ଫ୍ରାଏ ହେଇଗଲାନ ଦେଖୁନ୍ ଆମର ଲେସୁନ୍ ବି। ଏଥର ଖାଲି ମସରୁମ୍ ପକେଇଦେମା। ୱେଷ୍ଟର୍ନ ମସରୁମ୍ରେ କୋଲେଷ୍ଟ୍ରଲ୍ ପରସେଣ୍ଟଟା ପୁରା 0 ଅଛେ, ଯେନ୍ଟା କି ଆମର ହେଲ୍ଥ ଲାଗି ଗୁଟେ ଭଲ୍ ଆଏ। ତାର ଉପରେ ନୁନ୍ ଟିକେ ପକେଇଦେମା। ସ୍ୱାଦ୍ ହିସାବେ ଦେଖୁନ୍ ନୁନ୍ ଟିକେ ପକେଇଦେବି ଏନ୍ତା। ଆଉ ଟିକେ ଏଥର ଫ୍ରାଏ କର୍ମା। ଇଟା 2-3 ମିନିଟ୍ ଦେଖୁନ୍ ଭାଜି ହେଇଛେ। ପାଏନ୍ଟା କେତେ ବାହାରୁଛେ ତାମାନେ ଦେଖୁନ୍। ଇ ମସରୁମ୍ରେ ନ୍ୟୁଟ୍ରିସନାଲ୍ ପରିମାଣଟା ବହୁତ ଅଛେ, ଯେନ୍ଟା କି ପ୍ରୋଟିନ୍, କାର୍ବୋହାଇଡ୍ରେଟ୍, ଫାଇବର୍ ଭରପୁର ଅଛେ। ତାର୍ ସାଙ୍ଗେ ସାଙ୍ଗେ ପଟାସିୟମ୍, ମ୍ୟାଗ୍ନେସିୟମ୍ ଆଉ ଭିଟାମିନ୍ B ବି ଅଛେ। କୋଲେଷ୍ଟ୍ରଲ୍ ପୁରା 0 ଅଛେ, ଯେନ୍ଟା କି ଆମର୍ ହେଲ୍ଥ ଲାଗି ଗୁଟେ ବହୁତ ଉପଯୋଗୀ ଆଏ। ହେଇଗଲାନ ଏଇଟା, 50-60% ହେଇଗଲାନ। ଆଉ ଟିକେ ଫ୍ରାଏ କରିଦେମା ଏଇଟାକେ, ବେଶୀ ଫ୍ରାଏ କରବାର୍ ବି ନାନ। ଯଦି ଆପଣମାନେ ୱେଷ୍ଟର୍ନ ମସରୁମ୍ ନାଇଁ ଖାଇ ବେଲେ ଏନ୍ତା ହିସାବେ ଟିକେ ଫ୍ରାଏ କରିକି ଖାଇ ଦେଖୁନ୍, କେନ୍ତା ଲାଗ୍ବା ଯେ କହେବେ। ଦେଖୁନ୍, ଅଲମୋଷ୍ଟ ହେଇ ବସଲାନ ଏଇଟା। ସ୍ମେଲଟା ତ ବହୁତ ବଢ଼ିଆ ଆଉଛେ। ଫ୍ରାଏ ହେଇଗଲାନ ଏଇଟା ଦେଖୁନ୍। ଏଇଟା କାଢ଼ିଦେମା। ଦେଖୁନ୍, ହେଇଗଲା ଆମର୍ ମସରୁମ୍ ଫ୍ରାଏ। କେନ୍ତା ଦିଶୁଛେ କହେବେ ଟିକେ। ଟେଷ୍ଟଟା ତ ମୁଇଁ କହେମି। ଦେଖବାର୍ ଲାଗି କେନ୍ତା ଲାଗୁଛେ, ସିମ୍ପଲ୍ ଫ୍ରାଏ ହେଇଛେ ଦେଖୁନ୍, ୱିଥାଉଟ୍ ହଲ୍ଦି, ମସଲା କିଛି ନାଇଁ, ତାମାନେ ସିମ୍ପଲ୍ ହିସାବେ ଫ୍ରାଏ ହେଇଛେ ଦେଖୁନ୍। ତ ଦେଖୁନ୍, ଆମର୍ ୱେଷ୍ଟର୍ନ ମସରୁମ୍ ଫ୍ରାଏ ହେଇଗଲା। ସିମ୍ପଲ୍ ହିସାବେ ଫ୍ରାଏ ହେଇଛେ, ୱିଥାଉଟ୍ ହଲ୍ଦି, ୱିଥାଉଟ୍ ମସଲା। ତ ଚାଲୁନ୍ ଟେଷ୍ଟ କରିକି ଟିକେ ଦେଖମା କେନ୍ତା ହେଇଛେ ଯେ। ଟେଷ୍ଟଟା ତ ବହୁତ ବଢ଼ିଆ ଲାଗୁଛେ। ଆମର୍ ଯେନ୍ତା ନର୍ମାଲ୍ ପୁଆଲ୍ ଛତି ଆମେ ଭାଜସୁଁ, ସୁରଷୋ, ଲେସୁନ୍ ଆଉ ମିର୍ଚା ପରଜି କରି, ହେନ୍ତା ଟେଷ୍ଟ ମତେ ଲାଗୁଛେ। ଯଦି ଆପଣ କେବେ ଏନ୍ତା ତାମାନେ ଖାଇଛନ୍ ୱେଷ୍ଟର୍ନ ମସରୁମ୍ ଫ୍ରାଏ କରିକି ବେଲେ ନିଶ୍ଚୟ କହେବେ କମେଣ୍ଟରେ ମତେ କେନ୍ତା ଲାଗଲା ଯେ। ଆଉର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ଆପଣଙ୍କୁ ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲୁନ୍। ଆଉ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ବୋଲେ ସବସ୍କ୍ରାଇବ୍ କରୁନ୍ ୟାର୍, ମତେ ବି ଟିକେ ଭଲ୍ ଲାଗ୍ବା ଆଗକେ ଏନ୍ତା ଭଲ୍ ଭଲ୍ ଭିଡ଼ିଓ ବନାବାର୍ ଲାଗି। ବହୁତ ବଢ଼ିଆ ଟେଷ୍ଟ ହେଇଛେ। ତ ରହିଲି, ଜୟ ମା ସମଲେଇ।